ସମସ୍ତଙ୍କୁ ନମସ୍କାର, ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଡିଜିଟାଲ ଡାଏରୀକେ। ଆଜି ଆମେ ଭାରତୀୟ ରେଲ୍ ବିଷୟରେ କିଛି ନୂଆ ଜିନିଷ ଜାନମା। ଜେନେରାଲ ନଲେଜ ଉପରେ ଭିଡ଼ିଓ ବେସ୍ କରୁଛେ, ତ ଆପଣମାନେ ଭିଡ଼ିଓକେ ପୁରା ଦେଖୁନ୍ ଆଉ ଭାରତୀୟ ରେଲ୍ର ନୂଆ ନୂଆ ସିଗ୍ନାଲ ସାଇନ୍ସ ଉପରେ ଆପଣଙ୍କର ନଲେଜ ବଢ଼ବା। ଚାଲୁନ୍ ଦେଖମା ପୁରା ଭିଡ଼ିଓ। ଟ୍ରେନ୍ ଭିତରେ ଗୁଟେ ରାଉଣ୍ଡ ଜାଲି ଲାଗିଥିସି। ଜାଲିଟା ଆକ୍ଚୁଆଲି କାଣା ଏ? ଜାଲିଟା ହଉଛେ ଏୟାର ଭେଣ୍ଟିଲେଟର। ଆଉ ଏୟାର ଭେଣ୍ଟିଲେଟ୍ କରବାର୍ ଲାଗି ଏଟା ୟୁଜ୍ ହେସି। ଯେତେବେଲେ କୋଚ୍ରେ ବହୁତ ଭିଡ଼ ବଢ଼ି ଯାଏସି, ତ ଇଥିର୍ ଥ୍ରୁରୁ ଏୟାରକେ ଭେଣ୍ଟିଲେଟ୍ କରାହେସି ବାହାରକେ। ଇତାର ଉପର ସାଇଡ୍ରେ, ଇଟା ଭିତର ସାଇଡ୍ରୁ ଏନ୍ତା ଦିଶୁଥିସି, ଆଉ ଉପର ସାଇଡ୍ରେ ତାର ଜାଲି ଇ ଟାଇପ୍ରେ ଲାଗିଥିସି। ଆଉ ଗୁଟେ ଜିନିଷ ଲାଗିଥିସି କୋଚ୍ ଭିତରେ, ଇ ଗୁଟେ ଲାଇଟ୍ଟେ ଲାଗିଥିସି। ଇ ଲାଇଟ୍ରେ ତିନିଟା ଛୋଟ ଛୋଟ ଲାଇଟ୍ ଥିସି, ଯେନ୍ଟା କି ବ୍ଲିଙ୍କିଂ ହଉଥିସି। ଇ ବ୍ଲିଙ୍କିଂ ଲାଇଟ୍ଟା ଆପଣ କାଣା ବୋଲି ଭାବୁଥିବେ, ତ ଏଇଟା ମୁଇଁ କହିଦଉଛେ, ଏଇଟା ହଉଛେ ବ୍ୟାଟେରୀର ଇଣ୍ଡିକେଟର ଏ। ବ୍ୟାଟେରୀ ଯେତେବେଲେ ଫୁଲ୍ ଚାର୍ଜ ଥିସି ଆଉ ଠିକ୍ ହିସାବେ ରନ୍ କରୁଥିସି, ତ ଗ୍ରୀନ୍ ଲାଇଟ୍ ବ୍ଲିଙ୍କିଂ କରୁଥିସି। ଆଉ ଯେତେବେଲେ ଚାର୍ଜ ହଉଥିସି, ସେଟା ୟେଲୋ କଲର୍ ଲାଇଟ୍ ବ୍ଲିଙ୍କ ହଉଥିସି। ଆଉ ଯେତେବେଲେ ଇତାର ଚାର୍ଜ ସରିଯାସି କିମ୍ବା କିଛି ପ୍ରୋବ୍ଲେମ୍ ହେସି, ତ ଇନ ରେଡ୍ କଲର୍ର ଲାଇଟ୍ ଜଲସି, ଯେନ୍ଥିରେ ଜଣାପଡ଼ସି ଯେ କୋଚ୍ର ବ୍ୟାଟେରୀ ଏବେ ବର୍ତ୍ତମାନ ଡିସଚାର୍ଜ ହଉଛି। ଭାରତୀୟ ରେଲ୍ରେ ଯେନ୍ ଇଲେକ୍ଟ୍ରିସିଟି ୟୁଜ୍ ହେସି, ସେଟା 110 ଭୋଲ୍ଟ DC ଥିସି। ଆମେ ଯେନ୍ଟା ଘରେ ୟୁଜ୍ କରସୁଁ, ସେଟା 240 ଭୋଲ୍ଟ AC current ଥିସି। ଆଉ ଆମେ ଘରେ ଯେନ୍ DC current use କରସୁଁ, ସେଟା 6 ଭୋଲ୍ଟ, 12 ଭୋଲ୍ଟ, 18 ଭୋଲ୍ଟ, 24 ଭୋଲ୍ଟ, ଇ ଭୋଲ୍ଟେଜ୍ରେ ଆମେ ଘରେ ୟୁଜ୍ କରସୁଁ। ତ ଇ ଯେନ୍ 110 ଭୋଲ୍ଟ DC current use କରବାର୍ ର ଫାଇଦା ଭାରତୀୟ ରେଲ୍କେ ଇଥିର୍ ଲାଗି ମିଲସି, କାରଣ ଦେଖୁନ୍, ତାର୍ ଯେନ୍ ଯେତ୍କି ବି ପ୍ରଡକ୍ଟ ବନେଇଥିସି, ସେଟା 110 ଭୋଲ୍ଟ DCରେ ଚଲସି। ତ ସେ ପ୍ରଡକ୍ଟ ବାହାରେ କିଛି ୟୁଜ୍ ହେଇ ନାଇଁ ପାରେ, ଆଉ ସେଟା ମିସୟୁଟିଲାଇଜ୍ ନାଇଁ ହେବା ଆଉ ଚୋରି ନାଇଁ ହେବା। ସେଥିର୍ଲାଗି ଭାରତୀୟ ରେଲ୍ ଇ ଟେକ୍ନିକ୍ ବାହାର କରିକିରି ସେ 110 ଭୋଲ୍ଟ କରେଣ୍ଟ ୟୁଜ୍ କରସି, ଯେନ୍ଟା କି ୟୁନିକ୍ ଏ। ଇ ଯେନ୍ 110 ଭୋଲ୍ଟ କରେଣ୍ଟଟା ଇ ଯେନ୍ କୋଚ୍ରୁ ବ୍ୟାଟେରୀ ବକ୍ସ ଥିସି, ବ୍ୟାଟେରୀ ବକ୍ସରୁ ତାକେ ସପ୍ଲାଏ ହେସି। ବ୍ୟାଟେରୀ ବକ୍ସରେ ବହୁତ ଗୁଡ଼ାଏ ବ୍ୟାଟେରୀ ରଖା ହେସି, ଯେନ୍ଥିରୁ କି 110 ଭୋଲ୍ଟ DC କରେଣ୍ଟଟା କୋଚ୍କେ ମିଲି ପାରସି। ଭାରତୀୟ ରେଲ୍ରେ ଆଉ ଗୁଟେ ଜାଗାରେ ଲେଖା ହେଇଥିସି ସାଇଡ୍ ଫିଲିଂ ଆଉ ଲିଫ୍ଟ here. Side filling ଆଉ ଲିଫ୍ଟ ହିୟର୍କେ ଆମେ ଜାନମା, ଏଇଟା କାଣା ଏ। ଜାଗାରେ ଦେଖୁନ୍ ଆପଣ, ସାଇଡ୍ ଫିଲିଂ ଆଉ ଲିଫ୍ଟ here ଲେଖା ହେଇଥିସି। ସାଇଡ୍ ଫିଲିଂ ବାବଦରେ ଆମେ ଆଜି ଜାନମା। ସାଇଡ୍ ଫିଲିଂ କାଣା? ସାଇଡ୍ ଫିଲିଂ ପ୍ରତ୍ୟେକ ଷ୍ଟେସନରେ ତ ସୁବିଧା ନାଇଁ ଥାଏ, ବାକି ବହୁତ ବଡ଼ ବଡ଼ ଷ୍ଟେସନ ଯେନ୍ଟା ଥିସି, ସେ ଜାଗାରେ ପାଣି ଭରବାର୍ ଲାଗି ଫେସିଲିଟି ଥିସି, ଟ୍ରେନ୍ରେ ପାଣି। ସାଇଡ୍ ଫିଲିଂଟା ଆକ୍ଚୁଆଲି ୟୁଜ୍ ହେସି ଆପଣଙ୍କୁ ଯେତେବେଳେ ଟ୍ରେନ୍ରେ ପାଣି ଭରା ଯାଏସି, ସାଇଡ୍ ଫିଲିଂକେ ତାର୍ କର୍ମଚାରୀ ମାନେ ଇଣ୍ଡିକେଟ୍ କରିକିରି ଯେନ୍ ପାଇପ୍ରୁ ହୋସ୍ ପାଇପ୍ ଲାଗିଥିସି, ଇ ପାଇପ୍ର ହୋସ୍ ପାଇପ୍କେ ମାନେ ଏଟା ପୁସ୍ କରସନ୍ ଏ ସାଇଡ୍ ଫିଲିଂ ଜାଗାରେ। ଇ ସାଇଡ୍ ଫିଲିଂ ଜାଗାରେ ପୁସ୍ କରବାର୍ ଦ୍ୱାରା ସେମାନେ ପାଣିକେ ଟ୍ରେନ୍ ଭିତରକେ ପହଞ୍ଚେଇ ପାରସନ୍। ଆଉ ଇ ଟ୍ରେନ୍ରେ ୟୁଜ୍ ହେବାର୍ ଯେନ୍ ୱାଟର ଟ୍ୟାଙ୍କ ଲାଗିଥିସି, ସେଟା ଇ ପ୍ରକାର ଦିଶୁଥିସି। ସେଟା ଭିତରେ ହାଇଡ୍ ହେଇକିରି ଥିସି, ଆପଣଙ୍କର ଟଏଲେଟ୍ର ଉପରେ ଏକା ଲାଗିଥିସି। ଯେନ୍ତା ଇ ଟଏଲେଟ୍ର ବୋଥ୍ ସାଇଡ୍ରେ ଉପରେ ଏକା ଏଟା ୟୁଜ୍ ହେସି ଆଉ ଲାଗିଥିସି। ତ କୋଚ୍ର ଇ ଜାଗାରେ ଏଟା ଲାଗିଥିସି। ଇ ଟ୍ୟାଙ୍କଟା କୋଚ୍ର ବୋଥ୍ ସାଇଡ୍ରେ ଥିସି, ଇ ସାଇଡ୍ରେ ଦୁଇଟା ଥିସି ଆର୍ ଅପୋଜିଟ୍ ସାଇଡ୍ରେ ଦୁଇଟା ଥିସି। ଆଉ ଏଟା 500 ଲିଟର ଗୁଟେ ଗୁଟେ ଟ୍ୟାଙ୍କ ଥିସି। ତ ଗୁଟେ କୋଚ୍ରେ ଆରାଉଣ୍ଡ 2000 ଲିଟର ପାଣି ଷ୍ଟୋରେଜ୍ ହେଇପାରସି। 2000 ଲିଟର ପାଣିକେ ଭରବାର୍ ଲାଗି ପାଖାପାଖି 20 ମିନିଟ୍ସ ସମୟ ଲାଗ୍ସି। କିନ୍ତୁ ଇ ଜିନିଷଟା AC ବଗିରେ ଚେଞ୍ଜ, ଜାଗାଟା AC କୋଚ୍ରେ ଚେଞ୍ଜ ହେଇଯାଏସି। AC କୋଚ୍ରେ କାଣା ହେସି, ଯେନ୍ ଜାଗାରେ ନର୍ମାଲ କୋଚ୍ରେ ଆପଣଙ୍କର ପାଣି ଟାଙ୍କି ରହେସି, AC କୋଚ୍ରେ ସେ ଜାଗାରେ AC unit fitting ହେଇଥିସି। ତ ଇ AC ୟୁନିଟ୍ଟା ଯେନ୍ ଫିଟିଂ ହେଇଥିସି, ଇ AC unit ଲାଗି ସେ ଜାଗାରେ ଆଉ ପାଣି ଟାଙ୍କି ରହି ନାଇଁ ପାରେ। ତ ତାକେ ଗୋଟେ ସିଲିଣ୍ଡ୍ରିକାଲ ମେଥଡ଼ରେ ପାଣି ଟାଙ୍କି ବନା ହେଇଛେ। ଆଉ ସେ ସିଲିଣ୍ଡ୍ରିକାଲ ମେଥଡ଼ର ପାଣି ଟାଙ୍କି ଇଟା ଏ। ଇ ସିଲିଣ୍ଡ୍ରିକାଲ ମେଥଡ଼ର ପାଣି ଟାଙ୍କିକେ ଏନେ ଫିଟ୍ କରାହେସି। କୋଚ୍ର ଇ ଜାଗାରେ ଏଇଟା ତଲେ ଏକା ଇ ପାଣି ଟାଙ୍କି ଦୁଇଟା AC ବଗିରେ ଥିସି। ଆଉ ଗୋଟେ ଜାଗାରେ ଲେଖା ହେଇଥିସି ଆପଣଙ୍କର ଲିଫ୍ଟ here ଲେଖା ହେଇଥିସି। ଲିଫ୍ଟ here ଯେନ୍ ଜାଗାରେ ଲେଖା ହେଇଥିସି, ଲିଫ୍ଟ ହିୟର୍ର କାମ ହେଲା ଆପଣ ଯେତେବେଲେ ବଗିରୁ କୋଚ୍କେ ଅଲଗା କରାହେସି କିମ୍ବା କୌଣସି ଜାଗାରେ ଗାଡ଼ି ଡିରେଲ୍ ହେଇଯାସି, କିଛି ହେଇଯାସି, କ୍ରେନ୍ ଲଗେଇକିରି ସେ କୋଚ୍କେ ଯେତେବେଲେ ଉଠାଯାସି, ତ ସେ କ୍ରେନ୍ଟା ସେ ଲିଫ୍ଟ here ଜାଗାରେ ଲଗାହେସି, ଯେନ୍ତା ଏଟା ଲାଗିଛେ। ଦେଖୁନ୍, ଇ ଲିଫ୍ଟଟା ଆପଣଙ୍କ ଲିଫ୍ଟ here ଜାଗାରେ ଲାଗ୍ବା। ଯଦି ଅଲଗା ଜାଗାରେ ଏଟା ଯଦି କୌଣସି ଜାଗାରେ ଫିଟ୍ କରି ଦିଆଯିବା, ତାହେଲେ କୋଚ୍କେ ଡ୍ୟାମେଜ୍ ପହଞ୍ଚିବାର ଚାନ୍ସେସ୍ ଥିସି। ତ ଲିଫ୍ଟ here ଜାଗାରେ ହିଁ ଏଟାକେ ଲଗାହେସି। ଭାରତୀୟ ରେଲରେ ପହଲା ଯେନ୍ ଟଏଲେଟ୍ ସିଷ୍ଟମ୍ ଥିଲା, ସେଟା ଓପନ୍ ଡିସଚାର୍ଜ ସିଷ୍ଟମ୍ ଥିଲା। ଓପନ୍ ଡିସଚାର୍ଜ ସିଷ୍ଟମ୍ରେ କାଣା ହଉଥିଲା? ଇ ଜାଗାରେ ଦୁଇଟା ପାଇପ୍ ଲାଗିଥିଲା। ଇ ପାଇପ୍ ମାଧ୍ୟମରେ ଯାହା ବି ଟଏଲେଟ୍ ୱେଷ୍ଟ ଥିଲା, ସେଟା ଡାଇରେକ୍ଟ ତଳେ ପଡ଼ି ଯାଉଥିଲା, ତାମାନେ ଡ୍ରେନ୍ ଲାଇନ୍ରେ ହିଁ ପଡ଼ି ଯାଉଥିଲା। ଆଉ ଏଇଟା ବହୁତ ପଲ୍ୟୁସନ୍ ବି କରୁଥିଲା ଆଉ ଟ୍ରେନ୍ ପଟରିକେ ଖରାପ ବି କରିଦଉଥିଲା। ଏ ଓପନ୍ ଡିସଚାର୍ଜ ସିଷ୍ଟମ୍ କୁହାଯାଉଥିଲା ସେତେବେଲେ। ଇତାର ପରେ ପରେ ଇଣ୍ଡିଆନ୍ ରେଲୱେ ଆଉ ଗୋଟେ ନୂଆ ଟେକ୍ନିକ୍ ଆନଲା, ଯେନ୍ଟା ୟୁଜ୍ କଲା, ତାକେ କହେସନ୍ CDS ବା control discharge system. Control discharge system କାଣା ଥିଲା? କଣ୍ଟ୍ରୋଲ ଡିସଚାର୍ଜ ସିଷ୍ଟମ୍ରେ ଗୋଟେ ବକ୍ସ ଲାଗୁଥିଲା। ଇ ବକ୍ସରେ ଗୋଟେ କଭର ଥିଲା, ଯେନ୍ କଭରଟା କି ତାମାନେ ଗାଡ଼ି ଯେତେବେଲେ ଷ୍ଟେସନକେ ପହଞ୍ଚୁଥିଲା, ଷ୍ଟେସନକେ ପହଞ୍ଚିଲେ ତାର ପାଇପଟା ଚୋକ୍ ହେଇଯାଉଥିଲା, ତାମାନେ କ୍ଲୋଜ୍ ହେଇଯାଉଥିଲା। କ୍ଲୋଜ୍ ହେବାର ଦ୍ୱାରା ୱେଷ୍ଟ ମେଟେରିଆଲ ଆଉ ଷ୍ଟେସନରେ ପଡ଼ିକିରି ନାଇଁ ରହୁଥି। କିନ୍ତୁ ଇଟା ଯେତେବେଲେ ଟ୍ରେନ୍ ସେନୁ ମୁଭ୍ କରି ଯାଉଥିଲା ଆଉ 30 କିଲୋମିଟର ସ୍ପିଡ୍ ଯେତେବେଲେ କ୍ୟାଚ୍ କରୁଥିଲା, ସେତେବେଲେ ଇତାର ରାସ୍ତା ଖୁଲି ଯାଉଥିଲା ଆଉ ସବୁ ଜିନିଷ ତଲେ ଫେର୍ ୱେଷ୍ଟଟା ତଲେ ପଡୁଥିଲା। ତ ଷ୍ଟେସନରେ ନାଇଁ ପଡ଼ିକି ଷ୍ଟେସନ ବାହାରେ ପଡୁଥିଲା। ତ ଏନଭାਇରନମେଣ୍ଟ ପଲ୍ୟୁସନ୍ ସେଥିରେ ବି ହଉଥିଲା। ତ ଏବେ ଯେନ୍ ଲେଟେଷ୍ଟ ଟେକ୍ନୋଲୋଜି ୟୁଜ୍ ହଉଛେ ଇଣ୍ଡିଆନ୍ ରେଲୱେ ଦ୍ୱାରା, ସେଟା ହଉଛେ ବାୟୋ ଟଏଲେଟ୍। ଆଉ ଇ ବାୟୋ ଟଏଲେଟ୍କେ ଡେଭଲପ୍ କରିଛେ DRDO। ଆଉ ଏଥିରେ କିଛି ଜୀବାଣୁ ଅଛେ, ଯେନ୍ଟା କି ଟଏଲେଟ୍ ୱେଷ୍ଟକେ ସେମାନେ ଡିକମ୍ପୋଜ୍ କରିଦେଇଥିସନ୍। ତ ଏଥିର ଗୋଟେ ଡିମେରିଟ୍ ଅଛି କାଣା, ଏଥିରେ ଅଲଗା କୌଣସି ଯଦି ୱେଷ୍ଟ ମେଟେରିଆଲ ପକେଇ ଦିଆଯିବା, ତ ଇ ଜୀବାଣୁ ମାନେ କାମ କରବାର ବନ୍ଦ କରିଦେସନ୍। ହେଥିର୍ ଲାଗି ଇ ଟଏଲେଟ୍ ଯେବେ ବି ୟୁଜ୍ କରବେ କି ଯେ ବି ୟୁଜ୍ କରବା, ଏଥିର୍ ଜାଗା ଟଏଲେଟ୍ ୱେଷ୍ଟ ଛଡ଼ା ଅଲଗା କୌଣସି ୱେଷ୍ଟ ଏଥିର୍ ଭିତରେ ନାଇଁ ପକାବାର କଥା। ଇଣ୍ଡିଆନ୍ ରେଲୱେରେ ପହଲା ଯେନ୍ ଦୁଇଟା କୋଚ୍କେ ଜଏଣ୍ଟ କରବାର୍ ଲାଗି ଯେନ୍ ସିଷ୍ଟମ୍ ୟୁଜ୍ ହେଉଥିଲା, ତାକେ ସ୍କ୍ରୁ କପଲିଂ ଟେକ୍ନୋଲୋଜି କୁହାଯାଉଥିଲା। ସ୍କ୍ରୁ କପଲିଂ ଟେକ୍ନୋଲୋଜି କାଣା? ପୁରୁଣା ଟେକ୍ନୋଲୋଜି ଥିଲା। ଆଉ ଏଥିରେ ଦୁଇଟା ହୁକ୍ ଲାଗୁଥିଲା, ଦୁଇଟା କୋଚ୍ରେ ଦୁଇ ଆଡ଼େ ଦୁଇ ସାଇଡ୍ ହୁକ୍ ଲାଗୁଥିଲା। ସ୍କ୍ରୁ କପଲିଂ ଟେକ୍ନୋଲୋଜି କାଣା କରୁଥିଲା? ଦୁଇଟା ହୁକ୍ର, କୋଚ୍ର ଦୁଇ ହୁକ୍କେ ଏଇଟା ଯେନ୍ ଆପଣ ଯେନ୍ ଲୁହା ଦେଖୁଛନ୍, ଇ ଜାଗାରେ ଏଟାକେ ସ୍କ୍ରୁ ଲାଗୁଥିଲା। ଆଉ ଇଆଡ଼େ ଇଆଡ଼େ ପୁସ୍ କରିକିରି ତାକେ ଟାଇଟ୍ କରିଦେଲା ପରେ ଦୁଇଟା କୋଚ୍, ଗୁଟେ କୋଚ୍ ଆଉ ଗୁଟେ କୋଚ୍କେ ଟାଣି ପାରୁଥିଲା। ତ ଇତାର ଡିମେରିଟ୍ସ କାଣା ଥିଲା? ଯେତେବେଲେ ଇଞ୍ଜିନ୍ ବ୍ରେକ୍ କରୁଥିଲା, ବ୍ରେକ୍ କଲେ ଷ୍ଟେସନରେ ଏଇଟା ତାମାନେ ଦୁଇଟା ବଗି ପାକ୍କେ ଆସିକିରି ଅଟକୁଥିଲା ଆଉ ସ୍କ୍ରୁ କପଲିଂଟା ଲୁଜ୍ ହେଇଯାଉଥିଲା। ପରେ ଯେତେବେଲେ ମୋସନ୍କେ ଆସୁଥିଲା, ମୋସନ୍ରେ ଆଇଲେ ଏଇଟା ଟାଣି ରହୁଥିଲା, ଷ୍ଟ୍ରେଟ୍ ରହୁଥିଲା। ତ ଇ ଯେନ୍ ଲୁଜ୍ରୁ ଷ୍ଟ୍ରେଟ୍ ହେବାର ମୋଡ଼ରେ ଗାଡ଼ି ଝଟକା ହଉଥିଲା, ତାମାନେ ଗାଡ଼ି ଧକ୍କା ଦଉଥିଲା। ତ କୌଣସି ଲୋକ୍ ବସିଥିଲେ ବି ତାକେ ଝଟକାର ଏହସାସ ଟ୍ରେନ୍ ଭିତରେ ହଉଥିଲା। ତ ଇ ଟେକ୍ନୋଲୋଜିକେ, ତାମାନେ ଝଟକା ଲାଗବାରଟାକେ କଣ୍ଟ୍ରୋଲ କରବାର୍ ଲାଗି ରେଲୱେଜ କାଣା କଲା? ଦୁଇଟା ବଫର ସିଷ୍ଟମ୍ ଲଗାଲା। ବଫର ସିଷ୍ଟମ୍ କାଣା ଲଗାଲା? ଇନେ ଲୁହାର ଦୁଇଟା ପ୍ଲେଟ୍କେ, ବଡ଼ ବଡ଼ ପ୍ଲେଟ୍କେ ଇ ଜାଗାରେ କୋଚ୍ରେ ଫିଟିଂ କରିଦେଲା। କୋଚ୍ରେ ଫିଟିଂ କରବାର ଦ୍ୱାରା ଯେତେବେଲେ ଟ୍ରେନ୍ କୌଣସି ଜାଗାରେ ଅଟକିବା ବା ବ୍ରେକ୍ କରୁଥିଲା, ତ ଇ ବଫର ଦୁଇଟା ନିଜେ ନିଜେ ଟଚ୍ ହଉଥିଲେ। ଆଉ ଏଥିରେ ସ୍ପ୍ରିଙ୍ଗ ବା ସସ୍ପେନ୍ସନ୍ ସିଷ୍ଟମ୍ ଏଥିରେ ଲାଗିଥିଲା। ଏଇ ସସ୍ପେନ୍ସନ୍ ସିଷ୍ଟମ୍ ଦ୍ୱାରା ଆଉ କୋଚ୍କେ ଝଟକା ନାଇଁ ଲାଗୁଥି। ଆଉ ସେ ସ୍କ୍ରୁ କପଲିଂ ଟେକ୍ନୋଲୋଜି ଏକା ଥିଲା, ଖାଲି ବଫର ଦୁଇଟା ଏକା, ଦୁଇ ଦୁଇଟା ଦୁଇ ସାଇଡ୍ ଲାଗୁଥିଲା କୋଚ୍ରେ। ତ ଇତାର ଦ୍ୱାରା ବି କିଛି ସମାଧାନ ହେଇଥିଲା, କିନ୍ତୁ ପୁରା ସମାଧାନ ନାଇଁ ହେଇପାରୁଥିଲା। ତ ଏବେ ରିସେଣ୍ଟ ଟେକ୍ନୋଲୋଜିରେ କାଣା ହଉଛେ, ଆପଣଙ୍କର ସେଣ୍ଟ୍ରାଲ କପଲିଂ ସିଷ୍ଟମ୍ ଲାଗିଛେ। ସେଣ୍ଟ୍ରାଲ କପଲିଂ ସିଷ୍ଟମ୍ ବୋଇଲେ କାଣା? ଦୁହି କୋଚ୍ର ମଝିରେ ଜଏଣ୍ଟ ଲାଗି ଗୁଟେ ଲୁହାର କପଲିଂ ସିଷ୍ଟମ୍ ଅଛେ, ସେଟା ଖାଲି କପଲିଂ ହେଇଯାଉଛେ। ସେଟା କପଲିଂ ହେବାର ଦ୍ୱାରା ଆଉ ଗାଡ଼ି ଡିରେଲ୍ ହେବାର ସମ୍ଭାବନା ନାଇଁନ କିମ୍ବା ଝଟକା ଲାଗବାର ସମ୍ଭାବନା ନାଇଁନ। ଆଉ ଇ ଯେନ୍ ବଫର ସିଷ୍ଟମ୍କେ ଏବେ ଟ୍ରେନ୍ରୁ କାଢ଼ି ଦିଆଯାଉଛି। ତ ଏବେ ଦେଖୁନ୍, ନୂଆ କୋଚ୍ରେ ଯେତ୍କି ବି କୋଚ୍ ଆସିଛେ, ଇ କୋଚ୍ରେ ଆଉ ସେଣ୍ଟ୍ରାଲ କପଲିଂ ଲାଗିଛେ, ଆଉ ବଫର ସିଷ୍ଟମ୍ ଆଉ ନାଇଁନ। ତ ଏବେ ଇ ଯେନ୍ ଆପଣ ୟେଲୋ କଲର୍ର ଦୁଇଟା ଷ୍ଟ୍ରିପ୍ ଦେଖୁଛନ୍, ଇ ୟେଲୋ କଲର୍ର ଦୁଇଟା ଷ୍ଟ୍ରିପ୍ ଏବେ ଟ୍ରେନ୍ ମାନଙ୍କୁ ଦିଆ ହଉଛେ। ତାର ଅର୍ଥ ହଉଛି ଯେ ଇ ଗାଡ଼ିରେ ଦେଖୁନ୍, ଆଉ ବଫର ସିଷ୍ଟମ୍ ନାଇଁନ, ଇ ଜାଗାରେ ସେଣ୍ଟ୍ରାଲ କପଲିଂ ସିଷ୍ଟମ୍ ଲାଗିଛେ। ତ ଇ ଯେନ୍ ୟେଲୋ କଲର୍ ଅଛେ, ଇଟା ସେଣ୍ଟ୍ରାଲ କପଲିଂ ସିଷ୍ଟମ୍କେ ଇଣ୍ଡିକେଟ୍ କରସି। ଏବେ ଦେଖୁନ୍, ଆଉ ଗୁଟେ ଜିନିଷ୍ ଜାନମା। ଏବେ ଟ୍ରେନ୍ କୋଚ୍ର ଯେନ୍ ନମ୍ବର ଥିସି, ସେଟା କାଣା ଇଣ୍ଡିକେଟ୍ କରସି? ସେ ଟ୍ରେନ୍ କୋଚ୍ର ନମ୍ବର କାଣା କାଣାକେ ନେଇକିରି ତିଆରି ହେଇଥିସି? ଆପଣ ଯେନ୍ 04 ଦେଖୁଛନ୍, ଇ 04ଟା ଇୟର୍କେ ଇଣ୍ଡିକେଟ୍ କରସି। ଫାର୍ଷ୍ଟ ଦୁଇଟା ଡିଜିଟ୍ ଇୟର୍କେ ଇଣ୍ଡିକେଟ୍ କରସି, ଆଉ ଲାଷ୍ଟ ଯେନ୍ ତିନିଟା ଡିଜିଟ୍ ଅଛେ, ଇ ତିନିଟା ଡିଜିଟ୍ 052 ଯେନ୍ଟା ଅଛେ, ଇ 052 ଆପଣଙ୍କର type of coach. Type of coach ମାନେ ଏଇଟା କ୍ୟା କୋଚ୍ ଏ? ତ ଇ 05ଟା ଯେନ୍ତା ଦେଖୁନ୍ ଆପଣ, ଇନେ ମୁଇଁ ଦଉଛେଁ, ବତଉଛେଁ। ଫାର୍ଷ୍ଟ ଦୁଇଟା ଡିଜିଟ୍ ଇୟର୍‌କେ ଦେଲା, ଲାଷ୍ଟ ତିନିଟା ଡିଜିଟ୍ ଟାଇପ୍ ଅଫ୍ କୋଚ୍‌କେ ଦେଲା। ତ 0ରୁ 200 ତକ୍ ହଉଛେ ଆପଣଙ୍କର ଏସି କୋଚ୍। ଏସି କୋଚ୍, ଇଟା ଗୁଟେ ଏସି କୋଚ୍ ଏ, ହେଥିର୍ ଲାଗି 052 ଲେଖା ହେଇଛେ। ହେନ୍ତା ଇନେ ଦେଖୁନ୍, 00 ଲେଖା ହେଇଛେ। ତ 00ର ଅର୍ଥ ହଉଛେ ଇୟର୍ ଅଫ୍ ମେକିଂ ହେଲା 2000 ଆଉ 296, 296 ବେଲେ ଇଟା ହଉଛେ ଗୁଟେ ସ୍ଲିପର କୋଚ୍, ଯେହେତୁ 200ରୁ 400 ଭିତରେ ହଉଛେ ସ୍ଲିପର କୋଚ୍। ଇନେ ହେନ୍ତା 08437 ଅଛେ, ତ 08 ବେଲେ 2008ରେ ବନିଛେ, ଆର୍ 437 ବେଲେ 400ରୁ 600 ହଉଛେ ଜେନେରାଲ କୋଚ୍, ଏଟା ଜେନେରାଲ କୋଚ୍ ଏ। ତ ଇ ସବୁ ନମ୍ବର ଇଟା ମାନଙ୍କୁ ଇଣ୍ଡିକେଟ୍ କରସି। ଆଉ ଇ ନମ୍ବରରୁ ଆପଣ ଇଜିଲି ଜାଣିପାରବେ କେନ୍ଟା କେନ୍ ଟାଇପ୍‌ର କୋଚ୍ ଏ। ତାପରେ ଦେଖୁନ୍, ଟ୍ରେନ୍‌ର ଲାଷ୍ଟରେ ଗୋଟେ ସିମ୍ବଲ ଥିସି। ଇ ସିମ୍ବଲଟା ଆକ୍ଚୁଆଲି କାଣା? ଟ୍ରେନ୍‌ର ଲାଷ୍ଟରେ ଯେନ୍ ସିମ୍ବଲ ଥିସି, ଏକ୍ସ ସିମ୍ବଲ, ଇ ଏକ୍ସ ସିମ୍ବଲର ଅର୍ଥ ହଉଛେ, ଇଟା ହଉଛେ ଲାଷ୍ଟ କୋଚ୍। ତାମାନେ କୌଣସି ଷ୍ଟେସନରେ ଯଦି ଗାଡ଼ି ଲାଗିକିରି ଥିବା ଆଉ ଆଗକେ ମୁଭ୍ କରବା, ତ ଯେ ଷ୍ଟେସନ ନିରୀକ୍ଷକ ଥିବେ କି ଯେ ଦେଖୁଥିବେ, ସେ ଇ ଏକ୍ସ ମାର୍କକେ ଦେଖବାର୍ ଲାଗି ଚେଷ୍ଟା କରସନ୍ ଯେ ଏକ୍ସ ମାର୍କଟା ଆକ୍ଚୁଆଲି ଗଲା କି ନାଇଁ। ଯଦି ଏକ୍ସ ମାର୍କ ଗଲା ବେଲେ ସମ୍ପୂର୍ଣ୍ଣ ଗାଡ଼ି, ଯେନ୍ ପୁରା ଗାଡ଼ି ଅଛେ, ଗାଡ଼ିର କୌଣସି କୋଚ୍ ଆଉ ସେନେ ନାଇଁ ରହି, ପୁରା ଗାଡ଼ି ମୁଭ୍ କରି ଯାଇଛି। ଆଉ ଏଥିରେ ଗୋଟେ ରେଡ୍ ଲାଇଟ୍ ଥିସି। ରେଡ୍ ଲାଇଟ୍‌ଟା ଟ୍ରେନ୍‌ର ଲାଷ୍ଟ କୋଚ୍‌ରେ ବ୍ଲିଙ୍କିଂ କରୁଥିସି। ଇ ବ୍ଲିଙ୍କିଂ କରବାର୍ ଦ୍ୱାରା କାଣା ସେ ପଛାଡ଼ୁ ଯଦି କୌଣସି ଟ୍ରେନ୍ ଆସୁଥିବା କି କୌଣସି ଗାଡ଼ି ଆସୁଥିବା, ତ ସେ ଇଜିଲି ଏଟାକେ ମାର୍କ କରିପାରବା। ସେଥିର୍ ଲାଗି ଏଥିସି। ଆଉ ଗୋଟେ ଏଲଭି ବୋଲିକିରି ଗୋଟେ ଜିନିଷ୍ ଲାଗିଥିସି। ଇ ଏଲଭିର ଅର୍ଥ ହଉଛେ ଲାଷ୍ଟ ଭେହିକିଲ୍। ଲାଷ୍ଟ ଭେହିକିଲ୍ ମାନେ ଏଟା ଲାଷ୍ଟ ତାମାନେ କୋଚ୍, ଆଉ ଇତାର ପରେ ଆଉ କୌଣସି କୋଚ୍ ନାଇଁନ। ଭିଡ଼ିଓ ଯଦି ଆପଣକେ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଧନ୍ୟବାଦ।